ତ ନାଇଁ ରାମ ଦିଦି, ଆର୍ କେତେ କାନ୍ଦୁଥିବେ ଜାଣିଛ? ତୁମର ସାଙ୍ଗେ ତ ଆମ୍ମା ବି ଅଛନ୍, କିଏ ବି ତାଙ୍କର ସାଙ୍ଗେ କିଏ ଥିବା? ହାଁ? ମୋର୍ ଘରକେ ବର୍ବାଦ କରିଦେଲେ ସବୁ ଲୋକ୍। ଆମଠୁ ଦୂରେଇ କରିଦେଲେ। ମୋର୍ ଘରକେ ବର୍ବାଦ କରିଦେଲେ, ମୋର୍ ବହେନ୍‌କେ ଛିନି ନେଲେ। ତାର୍ ସିରିଫ ତାର୍ କସୁର ଥିଲା କି ମୋର୍ ବୁଆର୍ ଲାଗି କେସ୍ ଲଢ଼ିଥିଲା। ଏଟା ବି ସତର କେସ୍, ମୋର୍ ବୁଆର୍ ସତର କେସ୍ ଲଢ଼ଲା। ସେନର୍ କେସ୍‌ର ଲାଗି ବି ଧୀରେଇଥିଲେ, ଆର୍ ସେନର୍ ଲୋକମାନେ ବି ମିଶିଛନ୍, ମୁଇଁ ଜାନିଛେଁ। ମୁଇଁ ଜାନିଛେଁ କିଏ ମିଶିଛେ ଯେ। ହେଲେ ମୋର୍ ବହେନ୍‌କେ ମାରଲୁ ନା, ମିଶିକରି ସବକର୍ ସାଙ୍ଗେ ଖୁସ୍ ରହେବେ। ମୋର୍ ବହେନ୍‌କେ ମାରଲ ଯିଏ ଯିଏ, ସବୁ ଖୁସି ମନଉଛ ନା, ଖୁସ୍ ମନା। ମୋର୍ ଘରକୁ ତ ବର୍ବାଦ କରିଦେଲ ସବୁ ଲୋକ୍। ମୋର୍ ବହେନ୍‌ର ସାଥ୍ ବି ମୁଇଁ ଛିନି ଗଲା। ମୋର୍ ବହେନ୍‌ର ସିବା କିଏ ନାଇଁ ଥେ ମୋର୍। ମୋର୍ ମା ବି ଏବେ ମୋର୍ ହାଲତ ଖରାପ ଅଛେ, ମୋର୍ ମାଟା ବି କେହି ସାଥ୍ ନାଇଁ ଦେଲେ। ଆର୍ ସବୁ ଆଡ଼ୁ ମତେ ପ୍ରେସର କଲେ। ରୁକସାନାର ପୋଷ୍ଟମର୍ଟମ କରବା ତକ୍ ବି ନାଇଁ ଦିଏ। ଏନ୍ତି କରିଦେଲେ। ମୁଇଁ ଜାନିଛେଁ ମୋର୍ ଭୁଲ୍ ହେଲା କି ଭୁବନେଶ୍ୱରରେ ଯେତେବେଲେ ନେଲି, ହେତେବେଲେ କରିଦେବା ଥିଲା, ହେଲେ ମୁଇଁ କିଛି ପ୍ରୋସେସ ନାଇଁ ଜାନିଥି। ଯେତେବେଲେ ରୁକସାନା ଡେଥ୍ ହେଇଗଲା ବୋଲି ଶୁନଲା କି ମୁଇଁ ହଲି ଗଲି। ମୁଇଁ ହଲି ଗଲି। ଏ ଡକ୍ଟର, ବିକାଶ ହସ୍ପିଟାଲର ଡକ୍ଟର, ଡକ୍ଟର ସୁଶାନ୍ତ, ଟିଟି ଡକ୍ଟର ମୋର୍ ଘରକେ ବର୍ବାଦ କରିଦେଲା। ମୋର୍ ଘରକେ ବର୍ବାଦ କରିଦେଲା। ମୋର୍ ବହେନ୍ କେତେ ଜିନିଷ୍ ଲେଖିଛେ, ମୋର୍ ବହେନ୍ କେତେ ଜିନିଷ୍ ଲେଖିଥିଲା। ମତେ ଇନୁ ନେ, ମତେ ପାଏନ୍ ନାଇଁ ଦେବାର୍, କିଛି ନାଇଁ ଦେବାର୍, ବକେ କରିଦେଇଛନ୍, ଟାଙ୍ଗି ଦେଇଛନ୍, ମାରି ଦଉଛନ୍ ବୋଲିକିନା। ମୁଇଁ ବଚେଇ ବି ନାଇଁ ପାରଲି ମୋର୍ ବହେନ୍‌କେ କି ମୁଇଁ ତାର୍ ନିଏ ବି ନାଇଁ ଦେଇ ପାରଲି। ସମସ୍ତେ ଓଡ଼ିଶାବାସୀ ଦେଖ ଯେ ମୋର୍ ବହେନ୍‌ର ନିଏ ନାଇଁ କରିପାରେ, ମୁଇଁ ହାରିଗଲି। କାଁଜେ କି ମୁଇଁ ରୁକସାନା ଯେନ୍ତି ନାଇଁ ହେଇପାରେ। ମୋର୍ ବହେନ୍‌ର ଡ୍ରେସ୍ ମାନେ ଦେଖିକିନା କାନ୍ଦୁଛେଁ ମୁଇଁ, ମୋର୍ ସବୁ ଜିନିଷ୍ ଦେଖି ଦେଖି କାନ୍ଦୁଛେଁ। ମୋର୍ ଘର୍ ବର୍ବାଦ ହେଇଗଲା, ପୁରା ବର୍ବାଦ ହେଇଗଲା। ମୁଇଁ ଜାନିଛେଁ ଯେ ମୋର୍ ବୁଆର୍ କେସ୍, ତାର୍ ସିରିଫ କୁସୁର୍ କାଣା ଥିଲା, ମୋର୍ ବୁଆର୍ କେସ୍ ଲଢ଼ବାର୍‌ଟା ଥିଲା, ଯେନ୍ଟା କି ସାମ୍ନା କଲା, ଯେନ୍ଟା ଦବି କରି ଥିଲା। ସେ ଆପଣମାନେ ଜାନିଛନ୍ ନା କି ରୁକସାନା କାହାକେ କହୁଥିଲା, ତାର୍ ବି ହାତ୍ ଅଛେ ଇନେ। ସବକର୍ ସାଙ୍ଗେ ମିଶିକିନା ଇଟା ପ୍ରୋଗ୍ରାମ କଲେ ବଡ଼୍ ବଡ଼୍ ଲୋକ୍, ଆର୍ ଷଡ଼ଯନ୍ତ୍ର କରଲେ ମୋର୍ ବହେନ୍‌କେ ମାରବାର୍ ଲାଗି, ଆର୍ ସବୁ ଷଡ଼ଯନ୍ତ୍ର କରିକିନା ମାରିଦେଲେ। ହେଲେ ମୁଇଁ ଜାନିଛେଁ ମୁଇଁ ନାଇଁ ଲଢ଼ି ପାରେ ଇ କେସ୍, ହେଥିଲାଗି ଇନେ ଆସ୍ଲା ପରେ ବି ମୁଇଁ ଭାବିଥିଲି ଯେ ସମସ୍ତେ ଫ୍ୟାନ୍ସ ତାର୍ ଇଟା ସବୁ କରବେ। ଆରୁ କାଁ କାଜେ ବେଲେ ସମସ୍ତେ ଫ୍ୟାନ୍‌କେ ଏକା ମୋର୍ ପରିବାର ବୋଲି ଭାବୁଥିଲା ରୁକସାନା। ଆରୁ ହେଥିଲାଗି ମୋର୍ ଆଶ୍ ଥିଲା କି ଫ୍ୟାନ୍ସ ମାନେ ତାର୍ ଲାଗି ଲଢ଼ବେ ଆର୍ ସବୁ ଜିନିଷ୍ କରବେ। ମୁଇଁ ଏକ୍ଲା ତ କିଛି ନାଇଁ କରିପାରେ, ମୁଇଁ ଝିଅ ଲୋକ୍, ମୁଇଁ କାଣା କରମି? ମୋର୍ ଫ୍ୟାମିଲି ପ୍ରତି କେତେ କେତେ ଟର୍ଚର୍ କରିଛନ୍ ସବୁ ଲୋକ୍, ବହୁତ ଟର୍ଚର୍ କରିଛନ୍, ମୁଇଁ ଆପଣମାନକେ ନାଇଁ କହିପାରେ। ଆର୍ ସବୁ ଖୁବ୍ ପ୍ରେସରାଇଜ୍ କଲେ। ମୋର୍ ବହେନ୍‌ର ଲାଶ୍‌କେ ପୋଷ୍ଟମର୍ଟମ୍ ତକ୍ ନାଇଁ କରବାକେ ଦିଏ, ସବୁ ଜାନି କରିକି ଦବେଇ ଦେଲେ ଆପଣମାନକେ। ହେଥିର୍ଲାଗି ମୁଇଁ ଗାଡ଼ି ନୁ ଆନ୍ଲା ବେଲେ ମୁଇଁ ଜାଣିଥିଲି, ଏନେକେ ପହଞ୍ଚିଲି ବେଲେ ନି ଯିବେ ବୋଲିକରି, ଆରୁ ଗାଡ଼ି ନେ ହେଥିର୍ଲାଗି ଦେଖେଇଦେଲି କି ଡକ୍ଟର ମାନେ କେନ୍ତି କରି ମାରିଦେଲେ ବୋଲି। ବିକାଶରେ ବାରମ୍ବାର, ବାରମ୍ବାର ସେମାନେ ଠିକ୍ ହେଲା, ମରିଗଲା। ଆର୍ ଏବେ ମୁଇଁ ଶୁଣବାକେ ଚାହୁଁଛେ, ଏବେ ତ ନାଇଁ ଦେଖବାର୍ ତା ମୁଇଁ, ବିକାଶର ଜଣେ ହସ୍ପିଟାଲର ଡକ୍ଟର କହୁଛେ ଯେ ସେ ତାର୍ କିଡନୀ ଖରାପ ଥିଲା, ରିପୋର୍ଟ ମାନେ ଦେଇଛେ, ଆପଣମାନକେ ଦେଖେଇ ବି ପାରବି ମୁଇଁ। ରିପୋର୍ଟ ମାନେ ଦେଇଛେ ଯେ ଟିକେ ଟିକେ ଇନଫେକ୍ସନ୍ ହେଇଥିଲା, କିଡନୀକ୍ ନେ ନାଇଁ ହେବାର୍ ବୋଲିକରି କହୁଥିଲା, ଆର୍ ଇନେ ବି ଅଛେ, କିଡନୀକ୍ ନେ ନାଇଁ ହେବାର୍, ଏବେ କହୁଛେ କିଡନୀକ୍ ନେ ହେଇଥିଲା ବୋଲି। କେତେ କେତେ ଖରାପ ଡକ୍ଟର ମାନେ ସବ୍ ମିଶଲେ ଆର୍ ମୋର୍ ପୁରା ଷଡ଼ଯନ୍ତ୍ର କଲେ ଆର୍ ତାକେ ମାରଲେ। କେ ରୁକସାନା ବହୁତ ପାୱାରଫୁଲ ଥିଲା, ଓଡ଼ିଶା ଲାଗି ବହୁତ କିଛି କରବି ବୋଲି ଭାବିଥିଲା ଆର୍ ଖୁବ୍ ଆଗକେ ବଢୁଥିଲା। ହେତାର୍ ଲାଗି ଷଡ଼ଯନ୍ତ୍ର କରିକିନା ମୋର୍ ବହେନ୍‌କେ ମାରଲେ ଏମାନେ। ଆପଣମାନେ ଜାଣୁଛନ୍ ନା, ତାର୍ କସୁର ଥିଲା କି ମୋର୍ ବୁଆର୍ କେସ୍ ଆରୁ ଏତେ ଛୋଟ୍ ଏଜ୍‌ରୁ ରୁକସାନା ଆଗକେ ବଢ଼ଲା ଯେ ଜଲଲେ, ସବୁ ଲୋକ୍ ଜଲଲେ ଆର୍ ଏକ୍ ହେଇକିନା ମୋର୍ ବହେନ୍‌କେ ମାରିଦେଲେ। ଡକ୍ଟର ତ ଗଭର୍ନମେଣ୍ଟର ପଇସା ବି ଖାଇଦେଲା, ଖାଇଦେଲା, ବାହାରୁ ବି ପଇସା ଖାଇକରି ମୋର୍ ବହେନ୍‌କେ ମରେଇଦେଲେ। ମୁଇଁ ଲାଷ୍ଟ ନେ ଜାନଲି ଯେ ମୋର୍ ବହେନ୍ କହେଲା କି ଇନେ ଭଲ୍ ଇଲାଜ୍ ନାଇଁ ହେବାର୍, ନେଇକରି ଚାଲ୍ ମତେ ବଲଲା। ଯେତେବେଲେ ପାଣି ବି ନାଇଁ ଦେବାର୍, ଖାନା ବି ନାଇଁ ଦେବାର୍, ମତେ ଘୁଟି ଘୁଟି କିନା ମାରୁଛନ୍ ଇମାନେ ଭିତରେ ବଲଲା, ସେତେବେଲେ ମୁଇଁ ଜାନଲି ଯେ ମୋର୍ ବହେନ୍‌କେ ଖୁବ୍ ଟର୍ଚର୍ ହେଇଛେ ବୋଲି। ମୁଇଁ ଯେତେବେଲେ ବି ତାର୍ ପାଖେ ଗଲେ ମୋର୍ ହାତ୍‌କେ ଧରିଦେବା, ନେଇ ଯା, ନେଇ ଯା, ନେଇ ଯା ବୋଲୁଥିଲା। ଆର୍ ଜାଣା ବି ଲେଖୁଥିଲା, କହୁଥିଲା ଯେ ଇମନକେ କାହାକେ ନେଇ ଦେଖା, ତୁଇ ବାହାରକେ ନେଇ ଯା, ଯେ ଇଟି ଲେଖଲାଟା ବୋଲୁଥିଲା। ସେନୁ ଏକା ମୋର୍ ଡାଉଟ୍ ହେଲା ଯେ ଇ ଭିତରେ କାଣା ହଉଛେ ବୋଲି। ଆର୍ ଯେନ୍ ଦିନ ଲାଷ୍ଟ ଥିଲା, ଯେନ୍ତି ଭୁବନେଶ୍ୱର ମୁଇଁ ନେବାର୍ ଲାଗି ଯାଉଥିଲି, ଦେଖ, ମୁଇଁ ଏବେ ମୁଇଁ କିଛି ନାଇଁ କରିପାରେ ନା, କାଏଁ କାଜେ କି ଇମାନେ ସମସ୍ତଙ୍କର ହାତ୍ ହେଲା, ରୁକସାନାକେ କିଛି ନାଇଁ ହଉ ବୋଲି କରି ଏକା ସବୁ କିଛି ଦବେଇ ଦେଲେ ଇନେ। ହେଲେ ମୁଇଁ ମୋର୍ ଓଡ଼ିଶାବାସୀ ଯେନ୍ ତାର୍ ଫ୍ୟାନ୍ସ ମାନେ, ସେ ସବୁବେଲେ କହୁଥିଲେ କି ନି ମୋର୍ ଫ୍ୟାନ୍ସ ମାନକେ ଜଣେଇବୁ ବୋଲିକିନା, ହେଥିଲାଗି ଏକା ମୁଇଁ ଇଟା ମାନେ ଜଣଉଛେଁ ଭାଇ ମାନେ କି ରୁକସାନାକେ ମର୍ଡର କଲେ ସବୁ ଲୋକ୍ ମିଶିକିନା, ଷଡ଼ଯନ୍ତ୍ର କଲେ, ସବୁ ଆଡ଼ୁ ଘେରିକିନା, କେନ୍ତି ଘେରଲେ ଆର୍ ତାକେ ମାରିଦେଲେ। ନେଇ ବଞ୍ଚେଇ ପାରଲି ମୁଇଁ, ଆର୍ ତାକେ ନିଏ ବି ନେଇ ଦେଇ ପାରଲି ମୁଇଁ। ପୁରା ମୋର୍ ଘର୍ ବରବାଦ୍ ହେଇଗଲା, ଆର୍ ମତେ କେହି କାର୍ ସାଥ୍ ନେଇ ମିଲି। ଏକଲା ଲୋକ୍ 20 ଦିନ, 25 ଦିନ ମୁଇଁ ଏକଲା ଯାଇକରି ତାର୍ ଇଲାଜ୍ କରିଛେଁ। କେହି, କେନ୍ ପରିବାର, କେନ୍ କାକା, ବାବା, କିଏ ଭାଇ, କାର୍ ସାଥ୍ ନେଇ ମିଲି ମତେ। ମୁଇଁ ଏକଲା ଲୋକ୍ ଲଢ଼ି ଲଢ଼ି ସେନେ କାନ୍ଦି କାନ୍ଦି କରି ରହୁଥିଲି। ମୋର୍ ବହେନ୍‌କେ ICU ନି ଦେଖି ଦେଖି ମତେ କେନ୍ତା ଲାଗୁଥିଲା, ମୁଇଁ କେତେ ଟର୍ଚର୍ ରହି ରହି କରି। ଯିଏ ବାହାରର୍ ଲୋକ୍ ମାନେ, ସେ ଲୋକ୍ ମାନେ ଟିକେ ଟିକେ ଯାଉଥିଲେ ଆର୍ ମତେ ଟିକେ ସମ୍ଭଲଉଥିଲେ, ଦେଖି ଯାଉଥିଲେ। ଆରୁ ସେମାନକେ ବେଶୀ ବେଶୀ ଧନ୍ୟବାଦ, ଯେନ୍ କି ମତେ ସେ ଟାଇମ୍‌ରେ ସାଥ୍ ଦେଲେ। ଆର୍ କେହି ମତେ ମଦତ କର, यहाँ तक कि ଆପଣ ମାନେ ଜାନିଛନ୍, ଗୁଟେ ସୁଟିଂରେ 15,000, 10,000 ମିଲସି। 15,000 ଯଦି ମିଲୁଥିଲା ରୁକସାନାକେ ବେଲେ, 10,000 ଘରର୍ ରାସନ ଆଣୁଥିଲା ବେଲେ, 5,000 ଭିତରେ ବାହାରେ ଖର୍ଚ୍ଚା କରୁଥିଲା ଗରିବ୍ ଦୁଖୀ ମାନକର୍ ଲାଗି। ସେ ସେନ୍ତା ଟୁକିଲ୍ ଥିଲା। ସେଥିର୍ ଲାଗି ତାର୍ ଏକାଉଣ୍ଟ ବି ଆପଣ ମାନେ ସବୁ ଚେକ୍ କରବେ, ତାର୍ ଏକାଉଣ୍ଟରେ ବି ପଇସା ନାଇଁ ଥି, ସିରିଫ 15,000 ଥିଲା। 15,000, ଆର୍ ମନେ ଘରେ 8,000 ଥିଲା। ଘରେ ସୁନା ବୁନା ବୋଲବା ଜିନିଷ୍ ବି କିଛି ନାଇଁ, ପୁରା, ପୁରା ଲୋ, କିଛି, କିଛି, କିଛି ନାଇଁ। ମୁଇଁ ତାକେ ସେତ୍କି ନାଇଁ କାନି କରି ସିରିଫ ମତେ ସବସେ ବଡ଼ ସାହାଯ୍ୟ ମତେ ମିଲିଥିଲା, ଯେନ୍ ଯାର୍ ତାକତ୍ ନେ ଯାଇଥିଲି, ସେଟା ହେଲା ସେ ବିଜୁ କଲ୍ୟାଣ ଯୋଜନାର ଯେନ୍ କାର୍ଡ, ସେ ତାକତରେ ଏକା ଯାଇଥିଲି ମୁଇଁ। ଆର୍ ରୁକସାନାକେ ଠିକ୍ କରବାର୍ ଲାଗି ଖୁବ୍ ଚେଷ୍ଟା କରିଥିଲି ବୋଲି ମୁଇଁ ନେଇ ଜାନିଥେଇ ଯେ ମୋର୍ ବହେନ୍‌କେ ମୁଇଁ ନେଇକରି ଗୁଟେ ଖାଲ୍ ଥିଲା ଯେନ୍ ହସ୍ପିଟାଲ, ସେ ଭିତରେ ପସେଇ ଦେଲି। ଆର୍ ମୁଇଁ ଆଶ୍ ରଖୁଥିଲି ଯେ ଆଜି ଠିକ୍ ହେବା, କାଲି ଠିକ୍ ହେବା ବୋଲିକରି। ମୁଇଁ ନେଇ ଜାଣୁଥେଇ ଧୀରେ ଧୀରେ ସେମାନେ ମାରିଦେବେ ବୋଲିକିନା। ମୁଇଁ କେବେ ଭାବି ବି ନେଇଥେଇ। ଆର୍ ବିକାଶରେ ଯେନ୍ତି ମୁଇଁ କହିଦେଲି, ମୁଇଁ ନି ଯିମି ଭୁବନେଶ୍ୱରକେ ବୋଲି, ସେନ୍ତି ଏକା ସେମାନେ ରୁକସାନାକେ ଅକ୍ସିଜେନ୍, ଓନ୍ଲି ନର୍ମାଲ୍ ଅକ୍ସିଜେନ୍ ଲାଗିଥିଲା। ସେ କଥା ହେଲା ମୋର୍ ସାଙ୍ଗେ 15 ମିନିଟ୍, 20 ମିନିଟ୍ ଭିତରେ ସେ ଭାଇ ଗୁଟେ ସାଙ୍ଗେ ବି କଥା ହେଲା। ମତେ ଇନୁ ବାହାର୍ କର, ମୁଇଁ ଯିବା ଲାଗି ଚାହୁଁଛେ, ମୋକେ ନିଅ, ମୁଇଁ ଯିବି। ବୋଲେ, ଯିବୁ ତ ରୁକସାନା, ଏତେ ସାହସ ଅଛେ ତୋର୍ ନେ? ମୁଇଁ ଯିବି, ମୁଇଁ ଯିବି, ଇନୁ ମତେ ବାହାର୍ ତ କର ବୋଲଲା। ଡ୍ରେସ୍ ଆନ ବୋଲଲେ ସେମାନେ, କମ୍ବଲ୍ ଫମ୍ବଲ୍ ମାନେ ଆନ ବୋଲଲେ। କମ୍ବଲ୍ ମାନେ ଡ୍ରେସ୍ ମାନେ ନେଇକରି ଦେଇଦେଲି। ଭିତରେ ତାକେ କାଣା କରିଦେଲେ ଯେ ପୁରା ସେମାନେ। ତାପରେ କହେଲେ ମତେ ଫୋନ୍ କରିକିନା ଯେ ରୁକସାନା ବହୁତ ସିରିୟସ୍ ହେଇଗଲା ବୋଲଲେ। ହଠାତ୍ ନେ ଏକା ସିରିୟସ୍ ହେଇଗଲା ବୋଲିଦେଲେ। 5 ମିନିଟ୍ ଭିତରେ ଏନ୍ତା କାଣା କରିଦେଲେ ରୁକସାନାକେ ଭିତରେ। ତାପରେ ମୁଇଁ କହେଲି, କାଣା ହେଲା ବୋଲେ କି ଭେଣ୍ଟିଲେଟର ଲଗେଇବାକେ ପଡ଼ବା ବୋଲଲେ। ତାପରେ ଭେଣ୍ଟିଲେଟରକେ ଇନେ ଲଗେଇବାର ବହୁତ ସୁବିଧା ଥିସି। ରୁକସାନାକେ ଟଣ୍ଟିରେ ଦୁଇ ଥର ଲାଗିଥିଲା ନା, ଏମାନେ ଜାନି କରି ସେ ଭେଣ୍ଟିଲେଟର ବି ଲଗେଇଲେ, କାଏଁ ଯେ ପେସେଣ୍ଟ ମରୁ, ଧୀରେ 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 ଘୁଟୁ ବୋଲିକିନା। ତାକେ ଏନ୍ତି କରିକିନା ମାରିଦେଲେ। ଆର୍ ତଲେ ଯେତେବେଲେ ଆନଲା ବେଲକେ ମୋର୍ ବହେନ୍‌ର ସେନ୍ସ ନାଇଁ ଥାଇ, ଆପଣ ମାନକେ ସେଟା ଲାଇଭ୍ ଯାଇକରି ଦେଖେଇଥିଲି। ହେଟା ଲାଇଭ୍ ମୁଇଁ ଗାଡ଼ିରେ ଅଧା ଦୂର ଯାଇଥିଲି ନା, ଆପଣକେ ଲାଇଭ୍ ଗଲି। ଫାଷ୍ଟ ତାର୍ ସେନ୍ସ ନାଇଁ ଥାଇ, ତାକେ ବେହୋସ୍‌ର ଇଞ୍ଜେକ୍ସନ୍ ଦେଲେ। ଯେନ୍ତା ଗାଡ଼ିରୁ, ଯେନ୍ତା ଆମେ ଗାଡ଼ି ବୁକିଂ କଲୁ, ସେ ଗାଡ଼ି ନି ରଖଲେ, ଆରୁ ଆର୍ କାଣା ଇଞ୍ଜେକ୍ସନ୍ ଦେଇଦେଲେ, ଯେନ୍ଟା ଇଞ୍ଜେକ୍ସନ୍ ମାରିଦେଲା କି ରୁକସାନା ପୁରା ଛଟପଟ ଛଟପଟ ହେବାର୍ କେ ଲାଗଲା। ତାପରେ ମୁଇଁ କହେଲି, ଛଟପଟ କାଁ ଯେ ହଉଛି ବୋଲଲା କି ସେମାନେ କହେଲେ, ଇଟା ବେହୋସିର ଇଞ୍ଜେକ୍ସନ୍, ଭୁବନେଶ୍ୱର ତକ୍ ଯିବା ବୋଲଲା କି ମୁଇଁ ଆସ୍ ନେ ରହିଗଲି ଯେ ହଁ, ବେହୋସିର ଇଞ୍ଜେକ୍ସନ୍ ତ ରୁକସାନା ଠିକ୍ ସେ ଯିବା ବୋଲିକରି। ହେଲେ ମୁଇଁ ନେଇ ଜାନିଥେଇ ଯେ ସେମାନେ ହେନେ ଏକା ମାରିଦେଲେ ନା ବୋଲିକରି। ରୁକସାନା ବାଟରେ ଏକା ମରିଗଲା, ହେଥିର୍ ଲାଗି ବାଟରେ ଏକା ମରିଗଲା। ହେ ଟାଇମ୍‌ରେ ଏକା ଯେନ୍ ଛଟପଟ ହେଲା, ହେ ଭିତରେ ଏକା ମୋର୍ ବହେନ୍ ମରିଗଲା। ମୁଇଁ ଲାସ୍‌କେ ଏତେ କେୟାର କରି କରି ନେଇଛେଁ। ଆପଣମାନେ ନାଇଁ ଜାନନ୍, ଭେଣ୍ଟିଲେଟର ହଲି ଯିବା କେଁ, ଇଟା ହେବା କେଁ, ସେଟା ହେବା କେଁ ବୋଲିକରି ବହୁତ କେୟାର କରି କରି ନେଲି ମୁଇଁ। ହେଲେ ମୁଇଁ ନାଇଁ ଜାନିଥାଇ ଯେ ମୁଇଁ ଲାସ୍‌କେ ନଉଛେ ଭୁବନେଶ୍ୱରକେ ବୋଲିକିନା। ଆର୍ ସବସେ ବଡ଼ ଭୁଲ୍ ହେଇଗଲା ଯେ ମତେ ଭୁବନେଶ୍ୱରନେ ଏକା ପୋଷ୍ଟମର୍ଟମ କରବାର୍ ଥିଲା। ଆର୍ ସାୟଦ୍ ସେ ଡକ୍ଟରମାନେ ବି କହିଥିତେ ମତେ କି ପୋଷ୍ଟମର୍ଟମ କରବାର୍ ଅଛେ କି ବୋଲିଥିତେ ବୋଲେ ମୁଇଁ ହଁ ବି ବୋଲିଥିତି। ହେଲେ ମୋର୍ ଆର୍ ଉପାୟ ନାଇଁ ଦିସି ନା, ମୋର୍ ବହେନ୍ ମରିଗଲା ବୋଇଲେ କି ମୁଇଁ କିଛି ନାଇଁ କରିପାରଲି ଆର୍ ଇନେ ଘିନି କରି ଆସ୍ଲି। ଆର୍ ମୋର୍ ବହେନ୍‌ର ସବୁ ବି ମିଟେଇ ଦେଲେ ଜାନିକରି ଏକା। ଜାଣୁଛନ୍ ନା ଆପଣମାନେ କିଏ ମିଟେଇଲା ଯେ? ଆର୍ କାଁ କାଜେ ଏତେ ଜଲ୍ଦି ତାକେ ତଫନେଇ ଦେଲେ? କାଁ ଯେ ଏତେ ଜଲ୍ଦି ତାକେ 9 ବଜେ ମାଟି ହେବାର୍ ଥିଲା, ଲେକିନ୍ 7 ବଜେ ଭିତରେ ଖତମ୍ କରିଦେଲେ। ଟିକେ ବି ନାଇଁ ଭାବି ପାରଲେ କି ଯେ କିନି ଏଡ଼େ ବଡ଼ ଷ୍ଟାର ହେଇଛେ ସେ ଟୁକିଲଟା, ତାର୍ ସାଥେ ଅନ୍ୟାୟ ହେଇଛେ ବୋଲି ତାର୍ ପରିବାର କହୁଛନ୍ ବେଲେ ସମସ୍ତେ ଟିକେ ସାଥ୍ ଦଉଁ ବୋଲିକି ଟିକେ ତ ଭାବିଥିତେ, ତାର୍ ପରିବାରକେ ପ୍ରେସର ହଉଛେ ବୋଲିକି ଟିକେ ତ ଭାବିଥିତେ। କେହି ଆମର୍ ଲାଗି ନାଇଁ ଭାବି, ଉଲ୍ଟା କହିଲେ ଇଟା ସବୁ ବନ୍ଦ କର, କାହାକେ ବାଇଟ୍ ବି ନାଇଁ ଦିଅ, କାହାକେ କିଛି ନାଇଁ କହ, କାହାକେ କିଛି ବି ନାଇଁ କହ, ଆର୍ ତମମାନେ ଜଲ୍ଦି ସେ ଜଲ୍ଦି ରୁକସାନାକେ ଖତମ୍ ପରେ ତୁପି ଦିଅ, ତୁପି ଦିଅ ବୋଇଲେ। ଆର୍ ଖୁବ୍ ଜିନିଷ୍, ଖୁବ୍ ଟର୍ଚର ହେଲେ, ଆମର୍ ପରିବାରକେ ଖୁବ୍ ଟର୍ଚର କରାଯାଇଛେ। ଆର୍ ସବୁଆଡ଼ୁ ପ୍ରେସର କରିକିନା ମତେ ନିଏ ନାଇଁ ମିଲି ପାରି, ନିଏ ନାଇଁ ମିଲି ପାରି ମତେ। ଆର୍ ମୁଇଁ ଜାଣିଛେଁ, ମୋର୍ ବୁଆର୍ ଲାଗି ମୋର୍ ବହେନ୍ ଲଢ଼ି କରି ଆଜି ଆର୍ ତାର୍ ଜୀବନ ଗଲା ଆଜି, ମୁଇଁ ଜାଣିଛେଁ। ଆର୍ ଏତେ ଛୋଟ୍ ଏଜ୍‌ନୁ ସେ ଆଗକେ ବଢ଼ୁଥିଲା, ହେଟାର୍ ଲାଗି ତାର୍ ଜୀବନ ଗଲା। ଆର୍ ଜାଣିଛେଁ, ଓଡ଼ିଶାନେ ବି କେନ୍ ଟୁକିଲ୍ ବି ଆଗକେ ବଢ଼ବାର୍ ଲାଗି ନାଇଁ ଚାହଁ, କାଏଁଯେ କି ଯଦି ବଢ଼ି ବି ଗଲ କିନି ବେଲେ ଏନ୍ତି ଏକା ମର୍ଡର କରବେ ଇମାନେ, ଏନ୍ତି ରାକ୍ଷାସ ମାନେ ମର୍ଡର କରବେ। ହେଥିଲାଗି ଟୁକିଲ୍ ଜାତି ମାନେ ବି ଡରି କରି ରହି ଯାଇଛନ୍ ଇନେ। ଆର୍ ସବୁ ଲୋକ୍ ଡରୁଛୁ ଆମେ ଯେ କିନି ଆଗକେ ଯଦି ବଢ଼ମୁ ବେଲେ ବି, କାଣା କରମୁ ବେଲେ ବି କିନି ଏନ୍ତି ରାକ୍ଷାସ ମାନେ ବସିଛନ୍ ନା, ସବୁ ମାରିଦେବେ ବୋଲିକିନା। କି ତମର୍ ଘରେ କେନ୍ ଅନ୍ୟାୟ ବି ହେଲା କିନି ବେଲେ ଯଦି କହେବ କିନି ବେଲେ ସେତାର୍ ଲାଗି ବି ଜଗିଛନ୍ ନା କି ତମକେ ରାସ୍ତାନୁ ହଟେଇ ଦେବା ଲାଗି। ଆଜି ରୁକସାନା ଆମର୍ ଘରେ ଅନ୍ୟାୟ ଯେନ୍ଟା ହେଇଥିଲା, ସେ ଅନ୍ୟାୟର ବି ବିରୋଧ କରିଥିଲା, ସେମାନେ ବି ଅଧା ମିଶିଛନ୍, ସେଥିର୍ ଲାଗି ନାଇକେଁ ମୋର୍ ବହେନ୍‌ର ଜୀବନ ଗଲା। ଏବେ ମୁଇଁ ସିର୍ଫ କିଛି ନାଇଁ କରେ ନା, କେସ୍ ପତର୍ କିଛି ନାଇଁ କରେ, ମୁଇଁ ଖାଲି ସେମନକେ କହୁଛେଁ ଯେ ବେଶୀ, ବେଶୀ, ବେଶୀ ଖୁସି ମନାହ, ମୋର୍ ବହେନ୍ ମରିଗଲା, ଏବେ ଖୁସି ମନାହ ସବୁ ଲୋକ୍। ଆରୁ ବହୁତ ପାର୍ଟି ମନେ କର, ସବୁ ସମସ୍ତେ ପାର୍ଟି କର। ସେ ରୁକୁ ସୁନାକେ ବି କହୁଛେଁ, ତୁଇ ବି ପାର୍ଟି ମନା, ମୋର୍ ବହେନ୍‌କେ ଏତେ ଟର୍ଚର କଲୁ, ତୁଇ ବି ପାର୍ଟି ମନା, ଖୁସି ହେଇଯା ତୁଇ, କାଏଁଯେ କି କେସ୍ ନାଇଁ କରିପାରି, ମୁଇଁ କେସ୍ ନାଇଁ କରି, ପାର୍ଟି ମନା ତୁଇ, ଖୁବ୍ ଆଗକେ ବଢ଼, ଖୁବ୍ ଆଗକେ ବଢ଼, ତୁଇ ବି ଖୁବ୍ ଆଗକେ ବଢ଼, ତୋର୍ ଜୀବନ ଶାନ୍ତି ଥାଉ। ମୋର୍ ବହେନ୍‌ର ଜୀବନ ଗଲା, ମୋର୍ ଜିନ୍ଦଗି ତ ବରବାଦ୍ ହେଇଗଲା, ମୋର୍ ପରିବାରର ବି ଜିନ୍ଦଗି ବରବାଦ୍ ହେଇଗଲା। ମୋର୍ ଆର୍ କିଏ ନାଇଁ ନା, ମୋର୍ ମାର୍ ସିବା ଆର୍ କିଏ ନାଇଁ ନା। ଆର୍ ମୁଇଁ ଭାବବାର୍ ବି ନାଇଁ ଥି ମୋର୍ ଭାଇ ମାନେ କି କାଣା ବୋଲି କରି। ମୋର୍ କିଏ ନାଇଁ ନା, ମୋର୍ ମାର୍ ସିବା କିଏ ନାଇଁ, ମୋର୍ ମା'କେ ଦେଖିବି ମୋର୍ ପୁରା ବରବାଦ୍ ହେଇଗଲା। ମୋର୍ ବହେନ୍ ଗୁଟେ ଥିଲା, ମୋର୍ ସବୁ କିଛି ଥିଲା। ଆର୍ ଯିଏ ଯିଏ ମୋର୍ ବହେନ୍‌କେ ମାରଲ, ମୁଇଁ ତ ଜାନିଛେଁ, ସବୁ ଲୋକ୍ ଖୁସି ମନାଅ, ପାର୍ଟି ମନାଅ, କାଏଁଯେ କି କେସ୍ ନାଇଁ ହେଇ, କିଛି ନାଇଁ ହେଇ, ସବୁ ଖୁସି ମନାଅ, ହେଲା। ହେତ୍କି କହୁଛେଁ ନା, ଏତେ ଖୁସି ମନାଅ ଯେ ବଜା ବଜା ସବୁ କର, କାଏଁଯେ କି ରୁକସାନା ହଟିଗଲା ରାସ୍ତାନୁ। ଯେନ୍ ଟୁକିଲ୍ କି ଲଢ଼ୁଥିଲା, ସବୁ ଜିନିଷ୍ କରୁଥିଲା, ସେ ଟୁକିଲ୍ ହଟିଗଲା, ସବକର୍ ଷଡ଼ଯନ୍ତ୍ରନେ ହଟିଗଲା ସେ ଟୁକିଲ୍, ଆର୍ ସେ ଟୁକିଲ୍‌ର କିଛି ନାଇଁ ହେଇପାରଲା। ଖାଲି ମୁଇଁ ଏବେ ସିରିଫ ମୋର୍ ରୁକସାନା ସିରିଫ କହୁଥିଲା ଯେ ମୋର୍ ସୋସିଆଲ ମିଡ଼ିଆ ମୋର୍ ଫ୍ୟାମିଲି ବୋଲିକରି, ହେଥିର୍ଲାଗି ସେ ଫ୍ୟାମିଲି, ଆର୍ ମୁଇଁ ବି ଭାବୁଛେଁ ଯେ ତମମାନେ ମୋର୍ ଫ୍ୟାମିଲି ବୋଲିକିନା, ହେଥିର୍ଲାଗି ତମକେ ଜଣଉଛେଁ ମୁଇଁ। ମୋର୍ ଖୁବ୍ ବେଶୀ ବହୁତ ବହୁତ ଟର୍ଚର ହେଲା, ମତେ ଖୁବ୍ ପ୍ରେସରାଇଜ୍ ହେଲା। ମୁଇଁ ହେଥିର୍ଲାଗି କିଛି ନାଇଁ କରିପାରି କି ରୁକସାନାକେ ବଚେଇ ନାଇଁ ପାରଲି। ମୁଇଁ ଖୁବ୍ କୋସିସ୍ କଲି, 20-25 ଦିନ ବହୁତ କୋସିସ୍ କଲି ତାକେ ଠିକ୍ କରବାର୍, ନାଇଁ ବଚେଇ ପାରି। ଆମର୍ ପଇସା ବି ଗଲା, ଜୀବନ ବି ଗଲା, ସବୁ କିଛି ଗଲା, ସବୁ କିଛି ବରବାଦ୍ ହେଇଗଲା, ଘର୍ ବରବାଦ୍ ହେଇଗଲା ଆମର୍।